Welcome to Priya Meher Sambalpuri vlog. Hello beautiful people, welcome back to another fresh new vlog. So ଆଜି ବ୍ଲଗ୍‌ରେ ଅଛି ରଥଯାତ୍ରା ସ୍ପେଶିଆଲ। ତ ରଥରେ ଆମେ ରେଡ଼ି ହେଇଥିଲୁ ଫାର୍ଷ୍ଟ ଡେରେ, ବଟ୍ ଏତେ ହେଭି ରେନ୍ ହେଲା କି ଆମେ ଯାଇ ହିଁ ନାଇଁ ପାରିଲୁ। ଆଉ ପରେ ମତେ ଯେତେବେଲେ ଅଫ୍ ହେଲା, ଇଚ୍ଛା ହିଁ ନାଇଁ ହେଲା। ତ ସେକେଣ୍ଡ ଡେରେ ତ ଆକ୍ଚୁଆଲି ଭଗବାନର ଡୋରି ଥିଲେ ଯାଇକିରି ହିଁ ଦର୍ଶନ ହେସି କହେସନ୍, ସେଟା ଆକ୍ଚୁଆଲି ସତ୍ ଆଏ। ସେକେଣ୍ଡ ଡେରେ ଯେତେବେଲେ ଆମେ ୱିଥାଉଟ୍ ପ୍ଲାନ୍‌ରେ ମାର୍କେଟ ଯାଉଥିଲୁ, ସେତେବେଲେ ହିଁ ରାସ୍ତାରେ ଭଗବାନର ଦର୍ଶନ ହେଇଗଲା ଆଉ ଆମେ ଅଟକିଲୁ ଆଉ ଦର୍ଶନ କଲୁ। ଆଉ ମୁଇଁ ଆପଣମାନଙ୍କ ଲାଗି ଟିକେ ଛୋଟ ଛୋଟ କ୍ଲିପ୍ସ ଏନା ଆନି ପକେଇଛେଁ। ତ ଆଜିର ରଥ ଦେଖୁନ୍, ଭୁବନେଶ୍ୱରରେ ଯେନ୍ଟା କି ପଟିଆରେ ହେସି, କିଟ୍ କଲେଜ କିମ୍ସର ଟିକେ ଆଗକେ, ତ ସେନରଟା। ଆଉ ବହୁତ ବଢ଼ିଆ ହେଇଛେ, ବହୁତ ସୁନ୍ଦର ତିନିଟା ରଥ କରାହେଇଥିଲା। ଆଉ ଭଗବାନର ଆମେ ଆକ୍ଚୁଆଲି ଘରେ ଜଣେ ଆମର ଜମାର ଖରାପ ହେଇଯାଇଛନ୍, ତ ଭଗବାନକେ ଆମେ ପାସ୍କେ ବି ଯାଇକରି ଦେଖି ନାଇଁ ପାରିଲୁ। ତ ଦୂରୁ ମୁଇଁ ଯେତେ ପାରିଲି ରେକର୍ଡ କରିଛେଁ, ତ ସେଥିର୍ଲାଗି। ଆଉ ନେଇ ଛିଉଥିଲେ ପାସ୍କେ ଯିବାରଟା ବି ଭଲ୍ ନାଇଁ ସେ, ସେଥିର୍ଲାଗି ଆମେ ଟିକେ ରଥକେ ଆଭଏଡ୍ କଲୁ ଇଥର। ଆଉ ବାହାଡ଼ା ଟାଇମ୍‌ରେ ଯଦି ସବୁ ଠିକ୍ ହେଇଯାଇଥିବା ନା ବେଲେ ଆମେ ଯିମୁ ସେନ୍କେ। ତ ଚାଲୁନ୍, ଆଜିର ବ୍ଲଗ୍‌ଟା ଦେଖୁନ୍ ଆଉ ଏନ୍ଜୟ କରୁନ୍। ଜୟ ଜଗନ୍ନାଥ। ସ୍ପେଶିଆଲ ଆମେ ବନାମା ଗୁଲାବ ଜାମୁନ। ତ ମୁଇଁ ଇଟା ଆନି ପକାଲିନ, ଆଗରୁ ବି ଯେନ୍ଟା ବନେଇଥିଲି, ଏବେ ଇଟା କାଟିଦେମା ଆଉ ଚୁଟକି କିନା ତାପରେ ମୁଇଁ ହେଲା ପରେ ଦେଖଉଛେଁ। ଟିନ୍ ଟିନ୍। କରିଦେଲିନ, ପୁରା ଚିକନ କରବାର ନାଇଁ ଥାଏ, ତ ସେଥିର୍ଲାଗି ଜଷ୍ଟ ଟିକେ ମଇଦା ଦେଇକିନା, ମିଲ୍କ ଦେଇକିନା କରିନେଲି। ଏଟା ରେଡ଼ିଟା ଢାକି ଦେଇକି ରଖିଦେମା 30 ଟୁ 50 ମିନିଟ୍। ଘି ଦେଇ ଦେଇ ତାକେ ଗୋଲ କରବାର ଅଛି, ତ ଘି କାଢ଼ି ନେଇଛେଁ। ଲାଗି ଇଟା କରିନଉଛେଁ। ଆଉ ଟିକେ ମତେ ଆଜି ଟିକେ ଇଚ୍ଛା ହେଲା ଚା, ତ ମୁଇଁ ଟିକେ ନର୍ମାଲ ଟି ବନଉଛେଁ। ରେ ଚିନି ଦେଇଦେମା। ଲାଷ୍ଟ ଟାଇମ୍ ଟିକେ କମି ଯାଇଥିଲା, ଏଥର ଟିକେ ବେଶୀ କରିନଉଛେଁ। ବଲ୍ ମାନେ ବନେଇ ନଉଛେଁ ଗୁଲାବ ଜାମୁନ ଲାଗି। ଏଟାକେ ଛୋଟ ଛୋଟ ପୁରା ଘି ଦେଇ ଦେଇ ତାହାକେ ଭଲସେ ରାଉଣ୍ଡ ସେପ୍ କରବାର ଥିସି, ନହେଲେ ଫାଟି ଯିବାର ଚାନ୍ସ ଥିସି। ଆଉ ଏଟା ମୁଇଁ ଲଗେଇଦେଲିନ, ଆଗରୁ ମୁଇଁ ଭିଡ଼ିଓରେ ଦେଖିଛେଁ, ହେଥିଲାଗି ଆଉ ପ୍ରୋସେସ୍ ବତାବାର କିଛି ଜରୁରତ ନାଇଁନ। ତ ଏଟା ବହୁତ ସୁନ୍ଦର ହିସାବରେ ହଉଛେ। ଦେଖ, ଏନ୍ତା ରେଡ୍ ରେଡ୍ ହେଲା ପରେ ତାହାକେ ଆମକୁ କାଢ଼ି ଦେବାର ଥିସି। ଆଉ ଚାସନିକେ ମୁଇଁ ଆଉ ଥରେ ଗରମ କରି ନେଇଛେଁ ଏଇନ, ଆଉ ନାଇଁ ସେନ ପକାମି। ତ ଏନ୍ତା ଦେଖ, ମୁଇଁ ତାହାକେ ଏବେ କାଢ଼ଲି। ଅଏଲଟା ଟିକେ ବାହାରି ଯାଉ, ସେଥିର୍ଲାଗି ଏନ୍ତା ନେଇକିନା ତାହାକେ ଆମେ ଚାସନିରେ ଡୁବେଇ ଦେମା। ତାପରେ ଟିକେ ଟାଇମ୍ ତକ୍ ତାହାକେ ଢାକିକେ ରଖିଦେମା, ଯେନ୍ତା କି ସେଟା ଭଲସେ ତାର ସବୁ ଯେତେ ବି ଜୁସ୍‌ଟା ଅଛେ ଅବଜର୍ବ କରିନେବା। ପରଫେକ୍ଟ ଗୁଲାବ ଜାମୁନ ହେଇଯାଉଛେ ରେଡ଼ି, ରଥ ସ୍ପେଶିଆଲ। ଏନ୍ତା ଆମକୁ ସୁନ୍ଦର ସୁନ୍ଦର କରବାର ଥିସି ତାହାକେ। ଦେନ୍ ସେକେଣ୍ଡ ବାଲା ଏନ୍ତା, ଥାର୍ଡ ଏନ୍ତା, ଫୋର୍ଥ ରେଡ଼ି। ଟନ୍ ଟନ୍। ପରଫେକ୍ଟ ଗୁଲାବ ଜାମୁନ ରେଡ଼ି। ଫାର୍ଷ୍ଟ ମୁଇଁ ବନେଇଛେଁ ମସାଲା ବ୍ରେଡ୍, ଯେନ୍ଟା କି ଆଗରୁ ହିଁ ଇନ ମସାଲା ଅଛେ, ଗାର୍ଲିକ୍ ବାଲା ଇ ସବୁ ହେଇକିନା, ଆଉ ତାର୍ ସାଙ୍ଗରେ ଟିକେ ଫ୍ରାଏ ଆଲୁ ବାଲା, ଯେନ୍ଟା କି ସେନ ଦେଇକିନା ମୁଇଁ ଏଟାକେ ସ୍ୟାଣ୍ଡୱିଚ୍ ବନେଇକରି ଖାଇମି। ତାର୍ ସାଙ୍ଗେ ଟିକେ କନ୍ଦା, ଆଉ ବି ବହୁତ କିଛି ଅଛେ, ଚିଆ ସିଡ୍ସର ପାନି ବି ଆନି ପକେଇଛେଁ ଏକ୍ସଟ୍ରା ଆଗରୁ ନେପିନ୍, ଆଉ ଗୁଲାବ ଜାମୁନ। ତ ଆଜିର ବ୍ରେକଫାଷ୍ଟ ରେଡ଼ି। ସବୁ ଷ୍ଟୋରେଜ୍ କରି ରଖି ନଉଛେଁ, ଆଉ ଫ୍ରିଜରେ ରଖିଦେମି ପୁରା। ଇନ ଆଉ ଗୁଟେରେ ବହୁତ ସାରା ବି ରହିଗଲା, ଇଏ ବି ଅଛେ, ତାହେଲେ କାଢ଼। ମୁଇଁ ବ୍ରେକଫାଷ୍ଟ ଲାଗି କରି ନେଇଛେଁ ପୁରୀ, ତାର୍ ସାଙ୍ଗେ ଆମର ଫେଭରେଟ୍ କରି। 10 ଟଙ୍କା, ମାତ୍ର 10 ଟଙ୍କାରେ ହରେକ ମା ପାଖକୁ ଆସନ୍ତୁ ଏବଂ ବତେଇ ଯାଆନ୍ତୁ, କାରଣ ମା ଲକ୍ଷ୍ମୀ ସମସ୍ତ ପ୍ରକାର ସାମଗ୍ରୀ ମାତ୍ର 10 ଟଙ୍କା, ରିବନ ଫିତା ମଧ୍ୟ ମାତ୍ର 10। ଶିଳ୍ପୀ ଆୟୁଷ୍ମାନ। ରସିଟା ଟିକେ କାମ ଚାଲିଛେ ତ ଇଟା ହେଇଯାଇଛେ ଏନ୍ତା, ରିପେୟାରିଂ ଲାଗି ସବୁ ଖୋଲା ଖୋଲି ହେଇଛେ। ସେ ଯାଉଛନ୍। ଆପଣ କେତେଟା? ଏବେ ଆଜିକୁ ବି ଦେଖିବାକୁ ପଡିବ ଆମ ପାଖରେ ତ। I wish ଆପଣମାନକେ ଆଜିର ଭିଡ଼ିଓ ବହୁତ ଭଲ ଲାଗିଥିବା। ନେକ୍ସଟ ଭିଡ଼ିଓରେ ବହୁତ ଜଲ୍ଦି ଆସମୁ। तब तक सेफ ଥାଉନ୍, ଖୁଶ ଥାଉନ୍, ଏନ୍ଜୟ କରୁଥାଉନ୍।